ହ୍ୟାଲୋ, ପଶ୍ଚିମ ଓଡ଼ିଶାବାସୀ ଯେତ୍କି ବି ଅଛନ୍, ନୂଆ ମାନେ ଅଛନ୍, ସେମାନକେ ମୋର୍ କଳାହାଣ୍ଡି ଜୁନାଗଡ଼ ତରଫରୁ ନୂଆଖାଇ ଜୁହାର। ମା ଲଙ୍କେଶ୍ୱରୀ ଦୟାରୁ ଆପଣମାନେ ଇ ବର୍ଷ ବହୁତ ବଢ଼ିଆ ଆକାରରେ ନୂଆଖାଇଟା ପାଳନ କରିଥିବେ। କରୋନା ଭାଇରସ୍ ଲାଗି ଆମେ ଟିକେ ବହୁତ ଯେନ୍ ଜାକ୍ ଜମକରେ ହେବାର୍ କଥା, ଇ ନୂଆଖାଇଟା ଟିକେ ଫିକା ପଡ଼ିଯାଇଛେ। ହେଲେ ଫିର୍ ବି ମା'ଙ୍କ ଦୟାରୁ ଇ ବର୍ଷ ନୂଆଖାଇଟା ଯେନ୍ତା ସେନ୍ତା କଟେଇ ଦେଇଛୁଁ। ତ ଆଗାମୀ ଦିନରେ ନୂଆଖାଇଟା ଭଲସେ ମନେଇ ପାରମୁ ଆର୍ ମା ଲଙ୍କେଶ୍ୱରୀ ଆମକୁ ଇ କରୋନା ଭାଇରସ୍ରୁ ଯେନ୍ତିକି ଯେ ନିଜାତ ଦେବା ଲାଗି ଗୁଟେ ସାହାଯ୍ୟ କରବେ, ମୁଇଁ ସେନ୍ତା ଆଶା ରଖ୍ସି ମା ପାଖେ। ଆର୍ ଆପଣମାନକେ କହି ଦଉଛେଁ ଯେ ମୁଇଁ ଗୁଟେ ନୂଆ ଚ୍ୟାନେଲ୍ ଯେନ୍ଟା ମୋର୍ ପୁତୁରା ସତ୍ୟ ବ୍ରିଜରାଜ ଖୋଲିଛେ, ଯେନ୍ଟା ଏବେ ନୂଆ ସଙ୍ଗ୍ଟା ରିଲିଜ୍ ହେବାର୍ ଅଛେ, ଯାର୍ ନାଁ କି ଆଜ୍ ନୂଆଖାଇ କାଲ୍‌କେ ବାସି। ଆଜି ସନ୍ଧ୍ୟା ଭିତରେ ଆମେ ରିଲିଜ୍ କରବାର୍ ମୁଡ଼୍ରେ ଅଛୁଁ, ଆର୍ ଆପଣମାନେ ନୂଆ ସଙ୍ଗ୍ଟା ଶୁନି ପାରବେ। ତ ଇନ ମୁଇଁ ଗୀତ୍ଟା ଲେଖିଛେଁ, ଫିର୍ ଆକ୍ଟିଂ ବି କରିଛେଁ। ଆପଣମାନଙ୍କର ସପୋର୍ଟ ଦ୍ୱାରା ଆମେ ଆଗକେ ବଢ଼ି ପାରମୁ, ଆମର ଆଶା ଅଛେ। ଆର୍ ଆପଣମାନେ ଆମକେ ଟିକେ ଭଲସେ ସପୋର୍ଟ କରବେ। ଏଥିନୁ ଆମେ ଆପଣମାନଙ୍କର ପ୍ରିୟ ପାତ୍ର ବନି ପାରବାର୍ ଲାଗି ଗୁଟେ ଚେଷ୍ଟା ଚଲେଇଛୁଁ, ଆର୍ ଆପଣମାନେ ଆମକେ ସହଯୋଗ ଟିକେ କରନ୍ତୁ। ଜୟ ମା ଲଙ୍କେଶ୍ୱରୀ।